ଆପଣମାନେ ଯଦି ବି ମାଲଗୁଜାରୀ ନାଇଁ ବାନ୍ଧୁଛନ୍ ବଏଲେ ଆପଣଙ୍କର ଧାନ୍ ବିକ୍ରି ହେଇ ନି ପାରେ ଆଜ୍ଞା, ବୁଝଲେ କି ନି? ଆର୍ ଆପଣମାନେ କେନ୍ସି RI ଅଫିସ୍‌କେ ଯିବାର୍ ନି ପଡ଼େ କି କେନ୍ସି CSC ସେଣ୍ଟରକେ ବି ଯିବାର୍ ନି ପଡ଼େ। ଆପଣଙ୍କର ମୋବାଇଲରେ କେନ୍ତା କରି ମାଲଗୁଜାରୀଟା ବାନ୍ଧବେ, ସେଟା ମୁଇଁ ଆପଣମାନକେ ବତାମି। ଆସୁନ୍। ଦେଖୁନ୍, ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଇକରି ଇ-ପାଉତି ଲେଖିଦେବେ। ଲେଖିଦେଇ ସାରିଲା ପରେ ଏନେ ଦେଖୁନ୍, ପେ ଲ୍ୟାଣ୍ଡ ନି ଲେଖା ହେଇଛେ କେଁ? ଇ ଉପରେ କ୍ଲିକ୍ କରିଦେବେ ଆପଣମାନେ। ଇ ଉପରେ ଯେନ୍ତା କ୍ଲିକ୍ କରିଦେବେ, ଆର୍ ଗୁଟେ ପେଜ୍ ଆପଣଙ୍କର ଆଗେ ଓପନ୍ ହେଇଯିବା। ଯେନ୍ତା ଓପନ୍ ହେଇଯିବା ଆଜ୍ଞା, ଏନେ ଦେଖୁନ୍, ଫାଇନାଲ୍ ଇୟର୍ ନି ଦେଇଛେ କେଁ? ଇ ଜାଗାରେ ଆପଣମାନେ ଅଟୋମେଟିକ୍ ବାଛି ଦେବେ, ଖାଲି 2025-24 ବାହାରିବା, ଏଠି ଦେଇଦେବେ। ତାପରେ ଦେଖୁନ୍, ଇନେ ଡିଷ୍ଟ୍ରିକ୍ଟ, ଆପଣଙ୍କର ଡିଷ୍ଟ୍ରିକ୍ଟ ଦେଇଦେବେ। ଡିଷ୍ଟ୍ରିକ୍ଟ ଦେଇ ସାରିଲା ପରେ ଇଆଡ଼େ ତହସିଲ ମାଗବା, ତହସିଲ ଦେଇଦେବେ। ଦେଖୁନ୍, ମୁଇଁ ତହସିଲ ଦେଇ ଦଉଛେଁ। ତହସିଲ ଉପରେ ଯେନ୍ତା ଆପଣଙ୍କର ତହସିଲ ଦେଇଦେବେ, ଫେର୍ ଆପଣଙ୍କର ଭିଲେଜ୍ ମାଗବା ଆଜ୍ଞା, ବୁଝଲେ କି ନି? ଇଆଡ଼େ ଆପଣଙ୍କର ଭିଲେଜ୍ ମାଗବା, ଭିଲେଜ୍ ଦେଇଦେବେ। ଭିଲେଜ୍ ଦେଇ ସାରିଲା ପରେ ଇଆଡ଼େ ଖାତା ନମ୍ବର ଉପରେ ଲାଗିଛେ, ଖାତା ନମ୍ବର ଦେଇଦେବେ ନେ। ଖାତା ନମ୍ବର ଦେଇ ସାରିଲା ପରେ ଏନ୍ତା କରି ପେଜ୍ ଗୁଟେ ଓପନ୍ ହେଇଯିବା। ଦେଖୁନ୍, ଇ ଯେନ୍ କ୍ୟାପଚା କୋଡ୍ ନି ଅଛେ କେଁ, ଇଟା ଦେଖି ଦେଖି ଇଠାନେ ଏଣ୍ଟର କ୍ୟାପଚା ନେ ଇନେ ସବମିଟ୍ କରିଦେବେ। ଦେଖୁନ୍, ମୁଇଁ କ୍ୟାପଚା କୋଡ୍‌ଟା ଲେଖି ଦଉଛେଁ ଇନେ। କ୍ୟାପଚା କୋଡ୍‌ଟା ଯେନ୍ତା ଲେଖିଦେଇ ସାରବେ ଇନେ, ଲେଖିଦେଇ ସାରଲା ପରେ ଇନେ ଏଣ୍ଟର ସବମିଟ୍ ଦେଇଥିବା। ଦେଖୁନ୍, ଦେଖେଇ ଦଉଛେଁ ମୁଇଁ ଆପଣକେ। ଦେଖ, ହେଇ ସାରଲା, ଇଆଡ଼େ ପ୍ରୋସେସ୍ ଦେଇଛେ, ପ୍ରୋସିଡ୍ ନେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଫେର୍ ନୂଆ ପେଜ୍ ଗୋଟେ ଓପନ୍ ହେଇଯିବା ଆପଣଙ୍କର ଆଘେ, ଟିକେ ଲୋଡ଼ିଂ ନଉଛେ। ଦେଖୁନ୍, ଏନ୍ତା ହିସାବେ ଆପଣଙ୍କର ପେଜ୍ ଗୁଟେ ଓପନ୍ ହେଇଯିବା। ଇନେ ଡିପୋଜିଟର ଦେଇଛେ, ଡିପୋଜିଟର ନେମ୍, କେନ୍ ବାନ୍ଧୁଛେ ଯେ, ତାର୍ ନାଁ ଇନେ ଲେଖିଦେବ। ସେ ଖାତା, ସେ ଆପଣଙ୍କର ଜମି ପଟ୍ଟାରେ ଯେତେଟା ଲୋକ୍ ନି ଅଛନ୍ କେଁ, ସେ ଭିତରୁ ଯେନ୍ ବାନ୍ଧୁଥିବା, ତାର୍ ନାଁ ଇନେ ଲେଖିଦେବେ। ଲେଖି ସାରଲା ପରେ ଆଜ୍ଞା, ଦେଖୁନ୍, ମୁଇଁ ଲେଖି ଦଉଛେଁ ଇନେ। ଇନେ ଯେନ୍ତା ଲେଖିଦେବେ, ଯାର୍ ନାଁରେ ଜମି ପଟ୍ଟା ଅଛେ, ଇଆଡ଼େ ଆପଣଙ୍କର ପିନ୍ କୋଡ୍ ଲେଖିଦେବେ ପହେଲା, 76, ମୁଇଁ ଲେଖି ଦଉଛେଁ ପିନ୍ କୋଡ୍‌ଟା। ତାପରେ ଦେଖୁନ୍, ଇ ତଲେ ଯାର୍ ନାଁରେ ଆପଣଙ୍କର ଜମି ପଟ୍ଟା ଅଛେ, ଆର୍ କେନ୍ ବାନ୍ଧୁଛେ ଯେ, ସେ ଆପଣଙ୍କର ଜମି ପଟ୍ଟା ଯାର୍ ନାଁରେ ଅଛେ, ସେ କାଁ ବସେ ତମକେ, ସେ ଇନେ ଦେଇଦେବେ। ଆପଣଙ୍କର ସେ ପୁଅ ହେଇଥିଲେ ଇନେ ସନ୍ ଦେବେ, ଝିଅ ହେଇଥିଲେ ଡଟର୍ ଦେବେ, ଏନ୍ତା ନି ଜାନଲେ କେଁ? ତାପରେ ଦେଖୁନ୍, ମୋବାଇଲ୍ ନମ୍ବର ଦେଇଦେବେ ଆର୍ ଇମେଲ୍ ଆଇଡି ଦେଇଦେବେ ଆର୍ ଆଡ୍ରେସ୍ ଦେଇକରି ତଲେ ପ୍ରୋସିଡ୍ ନେ କ୍ଲିକ୍ କରିଦେବେ ଆଜ୍ଞା, ବୁଝଲେ କି ନି? ତାପରେ ଦେଖୁନ୍, ଆଗକେ ଯିମା। ତାପରେ କ୍ୟାପଚା କୋଡ୍ ଗୁଟେ ଦେବା। କ୍ୟାପଚା କୋଡ୍ ଦେଇକରି ଆପଣମାନେ କ୍ୟାପଚା କୋଡ୍ ଦେଇ ସାରଲା ପରେ ତଲେ ନେକ୍ସଟ ଅପସନ୍ ନେ କ୍ଲିକ୍ କରିଦେବେ। ଦେଖୁନ୍, ମେକ୍ ପେମେଣ୍ଟ ଲେଖା ହେଇଛେ, ଇ ମେକ୍ ପେମେଣ୍ଟରେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଏନ୍ତା କରି ପେଜ୍ ଗୁଟେ ଆର୍ ଗୁଟେ ଓପନ୍ ହେଇଯିବା। ଇଠାନେ ଆପଣମାନେ ୟେସ୍ ଠାନେ ସିଲେକ୍ଟ କରିଦେବେ। ଯେନ୍ତା ସିଲେକ୍ଟ କରିଦେବେ ଆଜ୍ଞା, ୟେସ୍ ଠାନେ ସିଲେକ୍ଟ କଲା ପରେ ନୂଆ ପେଜ୍ ଗୁଟେ ଆପଣମାନକେ ଓପନ୍ ହେଇଯିବା ଆଜ୍ଞା, ବୁଝଲେ କି ନି? କାଁ ପେଜ୍ ଓପନ୍ ହେବା ଇଟା? ଆପଣଙ୍କର ପଇସା ଦେବାର୍ ଲାଗି ପେଜ୍ ଗୁଟେ ଓପନ୍ ହେଇଯିବା। ଆପଣଙ୍କର କନଫର୍ମ ଡିଟେଲ୍ସ ଦେଖ ବୋଲଛେ। ଇଟା ଦେଖି ସାରଲା ପରେ ଆପଣମାନେ ସିଧା ତଲକେ ଯିବେ। ଦେଖୁନ୍, ମୁଇଁ ତଲକେ ଯାଉଛେଁ। ଦେଖ, ଆପଣମାନେ ଭଲ୍ ଠିକ୍ ହେଇଛେ, କାଣା ଭୁଲ୍ ହେଇଛେ, ଆପଣମାନେ ଦେଖିପାରବେ। ସବୁ ସବମିଟ୍ କଲା ପରେ ସବୁ ଠିକ୍ ହେଇଥିଲେ ତଲେ ନେକ୍ସଟ ନେ କ୍ଲିକ୍ କରିଦେବେ। ଯେନ୍ତା ନେକ୍ସଟ ନେ କ୍ଲିକ୍ କରିଦେବେ, ମେକ୍ ପେମେଣ୍ଟ ବୋଲି ଅପସନ୍ ଆଏବା। ଆପଣମାନେ କାଣା କରବେ, ଆପଣମାନେ ଯେନ୍ଠାନୁ ବି ପଇସା କଟେଇ ପାରବେ। ମୁଇଁ UPI ନେ କଟଉଛେଁ। UPI ନେ କଟାଲା ପରେ Indian Bank BillDesk payment gateway ଲେଖା ହେଇଛେ, ଇଠାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଏନ୍ତା କରି ପେଜ୍ ଓପନ୍ ହେଇଯିବା। ଇନେ ରିମାର୍କ ନି ଲେଖା ହେଇଛେ କେନେ, ଆପଣ ଯାଣା ବି ଗୁଟେ ଲେଖି ପାରବେ ଆଜ୍ଞା, ବୁଝଲେ କି ନି? ଲେଖି ସାରଲା ପରେ ଆକ୍ସେପ୍ଟ ନେ କ୍ଲିକ୍ କରିଦେବେ। ଆକ୍ସେପ୍ଟରେ କ୍ଲିକ୍ କରି ସାରଲା ପରେ ଇଆଡ଼େ ଫେର୍ କ୍ୟାପଚା ଗୁଟେ ଆପଣମାନକେ ଇନେ ଶୋ କରୁଥିବା, ଇ କ୍ୟାପଚାଟା ଇନେ ସବମିଟ୍ କରିଦେବେ। କ୍ୟାପଚାଟା ଯେନ୍ତା ଇନେ ସବମିଟ୍ କରିଦେବେ ଆଜ୍ଞା, ଦେଖୁନ୍, ମୁଇଁ କ୍ୟାପଚାଟା ଇନେ ଲେଖି ଦଉଛେଁ, 2KD, 2KD। ଦେଖୁନ୍, 2KD ଲେଖି ସାରଲା ପରେ କ୍ୟାପଚା ତଲେ ଦେଖୁନ୍, ଇନେ ପ୍ରୋସିଡ୍ ଟୁ ପେମେଣ୍ଟ ଇନେ ଲେଖା ହେଇଛେ, ଇ ଉପରେ କ୍ଲିକ୍ କରିଦେବେ। ଇନେ ଓକେ ନେ କ୍ଲିକ୍ କରିଦେବେ, ଫେର୍ ଏନ୍ତା ପେଜ୍ ଗୁଟେ ଓପନ୍ ହେଇଯିବା। ଓକେ ନେ ଯେନ୍ତା କ୍ଲିକ୍ କରିଦେବେ ଆପଣମାନେ, ଦେଖୁନ୍, ଇନେ ଆପଣଙ୍କର QR code ଇନେ ଶୋ ହେଇଯିବା ଆଜ୍ଞା। ଯେନ୍ତା QR code show ହେଇଯିବା, ଆପଣ କାଣା କରବେ? ଦେଖୁନ୍, UPI QR code ଦୁଇଟା ଦେଇଛେ, QR code ନେ କ୍ଲିକ୍ କରିଦେବେ ବୋଇଲେ ଆପଣଙ୍କର QR କୋଡ୍‌ଟା ଇନେ ଶୋ ହେଇଯିବା। ଦେଖୁନ୍, ଇନେ QR code ଲାଗିଛେ, ଭୀମ୍ UPI ନେ ମୁଇଁ କ୍ଲିକ୍ କରିଦେନି, ମେକ୍ ପେମେଣ୍ଟ ନେ କ୍ଲିକ୍ କରିଦେନି। ଦେଖୁନ୍, ଏବେ QR code ଗୁଟେ ଓପନ୍ ହେଇଯିବା। ଇଟାକେ ଆପଣମାନେ ସ୍କ୍ରିନସଟ୍ ମାରିକରି ଆପଣଙ୍କର ପେଟିଏମ୍ କେ ଯାଇକରି ସେନେ ସ୍କାନ୍ କରିଦେବେ ଆଜ୍ଞା, ବୁଝଲେ କି ନି? 24 ଟଙ୍କା ବୋଲଛେ, ମୁଇଁ 24 ଟଙ୍କା ସ୍କାନ୍ କରିଦଉଛେଁ ପେଟିଏମ୍ ରୁ। ଏନ୍ତା ପଇସା ପଠେଇଦେବେ, ଇନେ ଲୋଡ଼ିଂ ନେଇ କରି ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇ ପେଜ୍ ଓପନ୍ ହେଇଗଲା। ଇନେ କାଣା କରବେ ଆପଣମାନେ? କିଛୁ ନି କରବେ, ଇନେ ଖାଲି 30 ସେକେଣ୍ଡ ଟିକେ ୱେଟ୍ କରବେ। ଯେନ୍ତା 30 ସେକେଣ୍ଡ ୱେଟ୍ କରବେ, ଫେର୍ କେ ଆପଣକେ ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇଠାନେ ଆପଣ ଫେର୍ କେ 30 ସେକେଣ୍ଡ ୱେଟ୍ କରବେ ଯେ କିନି। ଇନେ ଯେନ୍ତା ୱେଟ୍ କରବେ, ଫେର୍ କେ ଆର୍ ଗୁଟେ ପେଜ୍ ଇନେ ଓପନ୍ ହେଇଯିବା। ଇ ଉପରେ ଦେଖୁନ୍, ଇ ତଲେ ଦେଖୁନ୍, ଟ୍ରାଞ୍ଜାକ୍ସନ୍ ଆଇଡି ଯେନ୍ଟା ଲେଖା ହେଇଛେ, ଇଟାକେ ଆପଣମାନେ କପି କରିଦେବେ ପହେଲା। ଯେନ୍ତା କପି କରିଦେବେ, ତାପରେ ଆପଣମାନେ ଏନେ କିଛି କରବାର୍ ନି ନା। କପି କରିସାରିଲା ପରେ ସ୍କ୍ରିନସଟ୍ ଗୁଟେ ମାରି ଦେଇଥିବେ। କପି କରିସାରିଲା ପରେ କ୍ଲୋଜ୍ ଦେଇଛେ, ଆମେ କ୍ଲୋଜ୍ କରିଦେମା ଏଟାକେ। ଇଟାର କାମ୍ ନି ନା ଟୋଟାଲି। ଏବେ ଦେଖୁନ୍, କ୍ଲୋଜ୍ କରିଦେଇ ସାରିଲା ପରେ ଉପରେ ଫେର୍ ଇଆଡ଼େ ହୋମ୍ ଅପସନ୍ ଦେଇଥିବା। ହୋମ୍କେ ଯାଇକରି ଆପଣମାନେ ଡାଉନଲୋଡ୍ ରେଣ୍ଟ ରିସିପ୍ଟ ଇ ଉପରେ କ୍ଲିକ୍ କରିଦେବେ। ଡାଉନଲୋଡ୍ ଯେନ୍ତା କ୍ଲିକ୍ କରିଦେବେ, ଇନେ ଆପଣଙ୍କର ଯେନ୍ ଟ୍ରାଞ୍ଜାକ୍ସନ୍ ଆଇଡିଟା କପି କରିଥିଲେ, ଇନେ ଆପଣମାନେ ଦେଇଦେବେ। ତାପରେ ଭ୍ୟୁ ନେ କ୍ଲିକ୍ କରିଦେବେ ଆଜ୍ଞା। ଯେନ୍ତା ଭ୍ୟୁ ନେ କ୍ଲିକ୍ କରିଦେବେ, ଫେର୍ କେ ଇନେ ପ୍ରିଣ୍ଟ ମାଗବା। ଦେଖୁନ୍, ଆପଣଙ୍କର ଜମି ଇଟା କାଣା ଯେ ଆସିଗଲା। ଇନେ ଦେଖୁନ୍ ଆପଣମାନେ, ପ୍ରିଣ୍ଟ ବୋଲଛେ, ଇ ପ୍ରିଣ୍ଟ ନେ ଯେନ୍ତା କ୍ଲିକ୍ କରିଦେବେ, ଆପଣକେ ଇନେ PDF show ହେଇଯିବା। PDF ଆପଣମାନେ ଡାଉନଲୋଡ୍ କରବେ ଆଜ୍ଞା, ବୁଝଲେ କି ନି? ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗିଥିଲେ ନିହାତି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଆମର ଭିଡ଼ିଓକେ ଲାଇକ୍ କରବାକେ।